ଜୟ ମା ମାଣିକେଶ୍ୱରୀ, ଜୟ ବୁଢ଼ା ରଜା। ମୁଇଁ କଳାହାଣ୍ଡିଆ କୁଲମଣି। ସର୍ବପ୍ରଥମେ ସମସ୍ତଙ୍କେ ମୋର୍ ନମସ୍କାର। ମୁଇଁ ଗୁଟେ ଛୁଟିଆ ବ୍ଲଗ୍ ଭିଡିଓ ଆପଣ ଲାଗି ନେଇକରି ଆଇଛେଁ। ତ ଦେଖନ୍, ଇ ଯେନ୍ ଭିଡିଓ ମୁଇଁ ଦେଖଉଛେଁ, ଇଟା ହେଲା ଭବାନୀପାଟଣା ହଲବଚା ହୋଟେଲ। ଇ ହୋଟେଲକେ ଆମେ ଯେତେବେଲେ ଗନୁ, ତ ଇ ହୋଟେଲନେ ପ୍ରାୟ ଶସ୍ତାରେ ସବୁ ଜିନିଷ୍ ମିଲସି। ତ ଇ ଜାଗାରେ ମିଲସି ପୁଟା ଭଜା, ରକ୍ତି ଭଜା, ମୁଢ଼ି ମାଂସ, ଚିକେନ କଷା ଆର୍ ସାଦା ବି କମ୍ ମୂଲ୍ୟରେ ମିଲସି। ତ ଆମେ ଇ ହୋଟେଲକେ ପଲେଇ ଆସିଛୁଁ। ଇ ହୋଟେଲ ହେଲା ପ୍ରାୟ କଲେଜ ଛକରୁ 2 କିଲୋମିଟର ହେବା। ତ ଯେତେବେଲେ ଆପଣ କେସିଙ୍ଗା ରାସ୍ତା ଯାଉଛନ୍, ତ ଷ୍ଟେସନ ଆଡ଼େ ଗୁଟେ ରାସ୍ତା ଅଛେ, ଜଷ୍ଟ ସେ ରାସ୍ତାକେ ଛାଡ଼ି ଦେଇକରି ଆଗକେ ଗଲା ପରେ 200 ମିଟର ପରେ ରାଇଟ୍ ସାଇଡ୍ ଗୁଟେ ଗଲି ଅଛେ। ତ ଇ ହୋଟେଲକେ ଯେନ୍ମାନେ ବି ଦେଖିଛନ୍, ସେମାନେ ଜାଣିଥିବେ ଯେ ଇ ଜାଗାରେ କମ୍ ପଇସାରେ ଭଲ୍ ଖାଦ୍ୟ ମିଲସି। ତ ଆଜିର୍ ଲାଗି ମୋର୍ ଭିଡିଓ ଏତ୍କି। ପୁଣି ଥରେ ନେକ୍ସଟ ଭିଡିଓ ଆନିକରି ଆସ୍ବି। ରହିଲି, ବାଏ।